ସମସ୍ତଙ୍କୁ ଜୁହାର, ଜୟ ମା ସମଲେଶ୍ୱରୀ। ଆପଣମାନେ ଭାବୁଥିବେ ଇଟା ଲ୍ୟାପଟପ୍ କାଣା ଦେଖାଲାନ ବୋଲିକରି, ବହୁତ ବଡ଼ ଭିଆଇପିଟେ ଭାବୁଥିବେ। ଇଟା ବି ମାଗଲାଟା ଆଜ୍ଞା, ମାଗି ମାଗି କାମ ଚଲଉଛୁଁ। ଆଉ ଇଟା ରାତି ଭରେ କାମ କରିଥିଲେ, ଆଉ ଆପଣ ଧ୍ୟାନ ଦେଇଥିଲେ ଦେଇପାରବେ। ମୁଇଁ ଲ୍ୟାପଟପ୍ ଦେଖାଲି ଟାଇମ୍ ଉପରେ 3:14 ହେଇଥିଲା। ସକାଲ ତକ୍ ଏଟା କାମ କଲେ ଆଉ ଶୁଇ ନାଇଁ ସେ। ତାପରେ ଏଇଟା ଉଠଲି ସକାଲୁ ମୁଇଁ, 10:30 ବାଜି ଯାଇଥିଲା ନ ଉଠୁନ୍ ଉଠୁନ୍, ବୋଲେ କାମ କୁମା ସାରି ଦେଇଥିଲୁ ନ। ତାପରେ ଏଇଟା ଉଠଲୁ, ସବୁ ରେଡ଼ି ରୁଡ଼ା ହଉନ୍ ହଉନ୍। ତାପରେ ଏଇଟା ଆମେ ଗାଧି ବୁଡ଼ି ଯିବାର୍ ଲାଗି ରେଡ଼ି ହଉଥିଲୁ, କାହିଁକି ସକାଲେ ଉଠି ନାଇଁ ପାରଲୁ। ସକାଲ ତକ୍ ସେ କାମ କରିଥିଲେ, ତ ମତେ ବି ତାଙ୍କର୍ ସାଙ୍ଗେ ଟିକେ ଚେତବାର୍ ଲାଗି ପଡ଼ଲା, ଚାହା ପାଏନ୍ ଦେବାର୍ ଲାଗି। ତ ମୁଇଁ ଚେତିକିରି ରହିଗଲି। ଆଉ ଏଟା କୁରି ରାମ୍ପି ହେଲି, ଗାଧି ଯିବାର୍ ଲାଗି ବାହାରୁଥିଲୁ। ଆଉ ଏଟା ମୋର୍ ପୁଚୁ ଆମକୁ ଦେଖଲା ବେଲେ ଡେଗୁଥିଲା ନେବେ ବୋଲି ନଦୀ। ତାର୍ ଅଜା ଆଇ ସାଙ୍ଗେ ଖେଲୁଥିଲା। ଆଉ ଏଟା ଦେଖଲା କି ଡେଗୁଥିଲା, ଖେଲାଖୁଲି କରୁଥିଲା। ଦାଦା ତାର୍ ଶୁଇଛନ୍ ତ ଆଡ଼େ ଦେଖିବେ। ବହୁତ ବେଲ ଖେଲଲା ମତେ ନେବେ ବୋଲିକିରି, ଟିକେ କନ୍ଦା ରଡ଼ା ବି କଲା। ଭୁର୍ତ୍ତି ଭୁର୍ତ୍ତା ଦେଲି ବେଲେ ଫେର୍ କଲା କଲା ବସିଥିଲେ ହେଟା ଧେଇ ଧେଇ କରୁଥାଏ। ବର୍ଷା ବର୍ଷି ଆପଣମାନଙ୍କର ଆଡ଼େ ହଉଛେ କି ନି ଟିକେ କହେବେ। ଆମର୍ ଆଡ଼େ ତ ବହୁତ ଜୋର୍ ବର୍ଷା ଏଇଟା ଧୀରେ ଧୀରେ ହେଇ ବସଲାନ। ତାପରେ ଏଇଟା ଆମେ ଗାଧି ବାହାରଲୁ ଦୁଇଟା। ଦେଖୁନ୍, ତାକେ ଭୁର୍ତଉଥିଲି ଏଇଟା। ସେ ଯିବାର୍ ଲାଗି କାନ୍ଦୁଥିଲା ଆମର୍ ସାଙ୍ଗେ ବାହାରକେ ବୁଲି ଯାଉଛନ୍ ବୋଲିକିରି। କେତେ ତାଙ୍କେ ମନାମନି କଲି ବୋଲେ ଯାଇକିରି ତାର୍ ଦାଦା ସାଙ୍ଗେ ଏଟା ରହେଲା। ନେଇକରି ଯିମା ବେଲେ ଚାଲନ ବୋଲିକିରି ଏଟା କହୁଥିଲେ ଯେ ଭାତ୍ ନାଇଁ ଖାଇଲେ ତ ନଦୀକେ ନେଇ ନାଇଁ ହୁଏ ବୋଲି ହେଟା ମୁଇଁ କହେଲି। ତ ହେନ୍ତା ହେ ବୋଲିକିରି କହେଲେ, ଆଉ ସେ ଠିକ୍ ଅଛେ, ସେନେ ରଖିଦିଅ କହେଲେ। ଦେଖୁନ୍, ଏଟା ନଦୀକେ ବି ପଲେଇ ଆଇଲୁନ ଆମେ। ଆର୍ ନଦୀରେ ସେ କୁଢ଼ ମାଛ ଦେଖଲି ବୋଲି କହେଲେ, ଭିଡ଼ିଓ କଲା ବେଲକେ ନାଇଁ ଦିସ୍ଲା। ଆର୍ ନଦୀର ଟିକେ ନଜାରା ଦେଖିଦଉନ୍ ଏନ୍ତା ଅଛେ। ପାନି ବଢ଼ଲେ ଆଉ ବଢ଼ିଆ ଲାଗ୍ସି। ଏଟା ଆମର୍ ସଡ଼କ୍ ଘାଟ୍। ଦେଖୁନ୍, ଦେଖା ଯାଉଥିଲେ ହେଲେ କ୍ଲିୟର୍ ଦେଖା ନାଇଁ, କାଣା ଯେ ମୋର୍ ମୋବାଇଲ୍ ବି ଭଲ୍ ନାଇଁ ନ, ବହୁତ ପୁର୍ନା ହେଇଗଲା ନା, କ୍ୟାମେରାରେ ବି ଟିକେ ଭଲ୍ କ୍ଲିୟର୍ ଦେଖା ନାଇଁ ଯିବାର୍। ଯଦି କିଛି ହେଲା ଭଲ୍ସେ ବେଲେ ଭଲ୍ ମୋବାଇଲଟେ ଆନିକିରି ସୁଟିଂ କର୍ମୁ ବୋଲି, ଭିଡ଼ିଓ କର୍ମୁ ବୋଲି ଏଇଟା ଆମେ ଭାବୁଛୁଁ। ଗାଧି ବୁଡ଼ିକିରି ଏଇଟା ଆଇଲୁ। ଦେଖୁନ୍, ନଦୀରେ ଜନ୍ତୁମାନେ ବି ଏଇଟା ଗାଧି ଆସିଛନ୍। ଆଇଲା ବେଲେ ଏଇଟା ଶିବ ମନ୍ଦିର ଆମର ଏନୁ ବାଟେ ପଡ଼୍ସି। ତ ଗୁଞ୍ଚି ମୂଷା ଯୁଡ଼େ ଥିଲେ ଦେଖଲୁ, ଏଥିରେ ଦେଖା ନାଇଁ ଯିବାର୍ କ୍ଲିୟର୍। ବାକି ଗଛ ତଲେ ଦେଖୁନ୍, ଖେଲୁଥିଲେ ଦୁଇ ଜଣ, ଭଲ୍ ଲାଗଲା ତ ଟିକେ ଭିଡ଼ିଓ କର ବୋଲି ତାଙ୍କୁ କହେଲି। ତାପରେ ଏଇଟା ଘରକେ ଆଇଲୁ। ଆଜି ଘରେ ବହୁତଟେ ଆମର୍ କାମ୍ ଥିଲା, ମତଲବ୍ ଆମର୍ ଆଜବେଷ୍ଟର ଉପରେ ପାନି ବର୍ଷୁଥିଲା, ତ ପାନି ବର୍ଷିଲେ ଆଜବେଷ୍ଟରଟା ଗଲୁଥିଲା। ତ ଏଟା ମାମୁଁ ଆଉ ଗୁଟେ ଦିଅରଟେ ଲାଗବେ, ଦୁଇ ଜଣ ହେଟା ଲାଗବେ ନା, ଦିଅର ହିଁ ଅନ୍। ଏଟା ସେ ତିରପାଲ ତୁରପୁଲି ସେ ଆର ଘର ଉପରୁ ଆନିକରି ଇ ଘରେ ଲଗେଇଦେଲେ। ସଫାସୁଫି ଏଟା କଲେ, ସବୁଆଡ଼େ କେଚରା ପଡ଼ିଥିଲା ଏଟା। ତାପରେ ସେ ଲଗେଇ ଲୁଗା ଏଟା ଗଲା ବେଲକେ ଭିଡ଼ିଓ ସେ ପଲେଇ ଗଲେ। ଏନ୍ତା କରିକରି ସଫା ସୁତର କରିକରି ଆର୍ ଦିନ ଭର ଗଲା, ବହୁତ ଲେଟ୍ ହେଇଗଲା। ଆମର ତ ନାସ୍ତା ଖାଉନ୍ ଖାଉନ୍ ପୁରା 12:30, 12 ବାଜି ଯାଇଛେ। ତାପରେ ରନ୍ଧା ବଢ଼ା ସଫା ସୁତର କରି କରି 2:30, 3 ବଜେ ଆଡ଼େ ଆମେ ଏଟା ଭାତ ଖାଇଛୁଁ। ଯେନ୍ ସଫା କରଲୁ, ସବୁଆଡ଼େ ପତର ପୁତରା ପଡ଼ିଥିଲା, ଗାଧି ଗୁଧା କରି ଏଟା ଆଇଲି ବେଲକେ ଏଟା ସବୁ ସଫା କରିକରି ଝାଡ଼ୁ ଫାଡ଼ୁ ମାରୁଛେଁ। ସବୁଆଡ଼େ ଏଟା ପତର ମାନେ ପଡ଼ିଥାଏ। ସବୁ ଅଲଗେ ଅଲଗା କରି ଝାଡ଼ୁ ଝୁଡ଼ା କରି କରି ଯାଇଥିଲି ଗାଧି। ହେଲେ ଆଇଲା ବେଲକେ ସବୁ ସଫାସୁଫି କରୁଥିଲେ ବେଲେ ଏଟା ଫେର୍ ପତର ମାନେ ପଡ଼ିଥିଲା ଗୁଟେ ଯୁଡ଼େ ବେଲେ ଏଟା ସବୁ ଅଲଗଉଥିଲି, ସଫାସୁଫି କରୁଥିଲି, ଗ୍ୟାସ୍ ଫ୍ୟାସ୍ ଏଟା ପୁଛି ଦଉଛେଁ। ଦିନେ ଦୁଇ ଦିନ ଆମେ ଭିଡ଼ିଓ ଛାଡ଼ି ନାଇଁ ପାରଲୁ, ସେଥିର୍ଲାଗି ଆମର୍ ଭ୍ୟୁଜ୍ ଟିକେ କମି ଯାଇଛେ। ପ୍ଲିଜ୍, ଆପଣମାନଙ୍କର ଯେତ୍କି ସାଙ୍ଗସାଥି ମାନେ ଥିବେ, ସମସ୍ତଙ୍କୁ ଟିକେ ସେୟାର କରୁନ୍। ହେଲା, ମୋର୍ ଭଏସ୍ଟା ବି କ୍ଲିୟର୍ ନାଇଁ ଶୁଭା ଯିବାର୍ କି ଯେ ଆମର୍ ପାଖେ ହେତ୍କି କିଛି ସାଧନ୍ ନାଇଁନ ଯେ ଆମେ ଭଲ୍ସେ ଭିଡ଼ିଓ କରିପାରମୁ। ଏନ୍ତା କଲି ସଫା ସୁତର୍ କରି କରି, ଆଉ ସେ ଆର ଘରେ ମୁଇଁ ଭାତ୍ ବି ବସେଇଥିଲି। ଇ ଘରେ ତ ସବୁ କେଚରା ପଡୁଛେ ବୋଲିକରି ଲେଟ୍ ହେଇଯାଇଥିଲା, ନହେଲେ ସେ ଘରେ ବସେଇ ଦେଇଥିଲି, ଏଟା ସଫାସଫି କରୁଥିଲି। ପୁରା ଏଇତ୍ର 12:30, 1 ବାଜି ଯାଇଥିଲା ନା, ଏନ୍ତା କରି ସଫା ସୁତର୍ କରୁନ୍ କରୁନ୍ ପୁରା ବିରକ୍ତ ଲାଗିଥିଲା। ଝାଲ୍ ଝୁଲି ଦେଇକରି କେନ୍ତା ଲାଗି ଯାଉଥାଏ, ପୁରା ଗରମ ଲାଗି ଯାଉଥାଏ। ଦେଖୁନ୍, ଏଟା ଝାଡ଼ୁ ଫାଡ଼ୁ ମାରଲି, ଏଟା ବାଟର୍ ସବୁ କେଚରା ମାନେ ଯେତେ ପଡ଼ିଥାଏ ଏଟା ବାଟେ। ତାପରେ ହେଟା ଆର ଘରକେ ଗଲି, ଭାତ୍ ଆନଲି। ଯେତେ ବନ୍ଧ ଢାଲେ ବି ସେ କେଚରା ମାନେ ଯାଉଥାଏ। ଟିକେ ବର୍ଷା ହେଲେ କି ସବୁ ପତର୍ ପୁତରା ପଡ଼ି ଯାଉଥାଏ ସବୁଆଡ଼େ ଯେ ପାନି ପୁନା। ଗୁଟେ ଘରେ ଏଟା ଆଡ଼ଜଷ୍ଟ କରି କରି ରହେବାର୍ ଲାଗି ପଡୁଛେ। ତ ସେଥିର୍ଲାଗି ତିରପାଲ୍ ଏଟା ଲଗେଇ ଲୁଗା ଦେଲେ ମୋର୍ ମାମୁଁ ଘରେ। ଆଉ ମୋର୍ ଦିଅର୍ ଠି ଏଟା ଯେନ୍ ଆସିଥିଲେ, ଦେଖୁନ୍, ସବୁ ଏଟା ଉପରୁ ପକେଇଛନ୍, ସବୁ କେଚରା ଗଛ ଗୁଚା ହେଇଯାଇଥିଲା ନ। ହେଟା ଆର ଘରକେ ଏଟା ଭାତ୍ ଆନି ଗଲି, ଭାତ୍ ବସେଇ ଦେଇଥିଲି। କାଏଁ ଚାଉଲ୍ ଟେ ଆନିଛନ୍ ଘିନି କରି ଯେ, ଆଜ୍ଞା, ଗରିବ୍ ଦୁଖୀ ଲୋକ୍ ଘିନି କରି ଖାଏସୁଁ। ପୁରା ସୁଖା କର୍ମି ଭାତ୍ କହୁଥିଲି, ହେଲେ କରି ନାଇଁ ହେଲା କି ଖାଏବାର୍ ଲାଗିର ବି ନାଇଁ ହେଲା। ଲାଷ୍ଟକେ ଏଟା ମତେ ପାନି ଦେଇକରି ପଖାଲ୍ କରବାର୍ ଲାଗି ପଡ଼ଲା। ଯେତେ ଚେଷ୍ଟା କରି ବି ଗାଲି ଗୁଲା ଦେଖଲି, ନାଇଁ ହେଲା। ଦେଖୁନ୍, ଇଆଡ଼େ ବି ଏଟା ସଫା ସୁତର୍ କରୁ କରୁ ଦେଖୁଥିଲି, ଏଟା ମୋର୍ ଦିଅର୍ ଟିଅନ୍। ଯାହାକେ ତାକର୍ ନମ୍ବର ଦରକାର ଅଛେ କହେବେ, ଦେଇଦେମି। ସେ ବି ଦେଖୁଥିବେ ବେଲେ ଗାଲି ଦେବେ। ଦେଖୁନ୍, ଏଟା ପାଏନ୍ ଦେଇଦେଲି। ତାପରେ ଏଟା ପଖାଲ୍ ତ କରିଦେଲି, ଆଉ କାଣା କର୍ମି କହିଲି, ଦାଏଲ୍ ରାନ୍ଧ୍ମି କହୁଥିଲି, ନାହେଲେ ଏଟା ସେ ପୁଟଲ୍ ଆଉ ଆଲୁ ଭାଜିଦେଲି, ପଖାଲ୍ କଲି। ଏଟା ତେଲ୍ ତୁଲା କିଛି ନାଇଁ, ତେଲ୍ ଗୁଟେ ଏଟା ଆନ୍ଲି, ଫାଡ଼ିଲି, ଏଟା ରଖୁଥାଏଁ ଆଉ କହୁଥାଏଁ କି ଦେଖ, ଭଲ୍ସେ ଭିଡ଼ିଓ ଗୁଟା କର, କେଚରା କୁଚରି କରିଦଉଛ, ଆମେ ଭିଡ଼ିଓ ବନେଇ ଜାନ୍ବାର୍ ନାଇଁ, କିଛି ଫିର୍ କାଣା ହେଇଗଲା ହେଲେ ଆମର୍ ଚ୍ୟାନେଲ୍ଟା ବ୍ଲକ୍ ହେଇଯିବା ବୋଲି କହୁଥିଲେ ଯେ ହସୁଥିଲେ। ସବୁକେ ତମେ ଧ୍ୟାନ୍ ଦଉଛ କହୁଥିଲେ। ଏଇଟା ଦୁଇ ଲୋକ କେଚେର୍ ପେଚେର୍ କେଚେର୍ ପେଚେର୍ ହଉଥିନୁ ଟିକେ ଟିକେ। ଆଉ ଏଇଟା ଆଲୁ ପୁଟଲ୍ ପୁଟଲା ବାହାର କରାଲି। ଏଟା କଟାକୁଟି କରିକରି ଭଜା ଭୁଜି କରିଦେଲି। ଏନ୍ତା କରି କରି ଆଜି ଦିନଟା ପୁରା ସଫା ସୁତର୍ ସେଇଠି ଜବରଦସ୍ତି ପୁରା କାମଟେ ସାରିଥିବା ଲାଗି ଜବରଦସ୍ତି କରା ଲେଖା ଲାଗ୍ସି, ପୁରା ବିରକ୍ତ ଲାଗି ଯାଉଥାଏ। ତାପରେ ଇଆଡ଼େ ଛୁଆ ବି କେଁ କାଁ କେଁ କାଁ କରୁଥାଏ। ଦେଖୁନ୍, ଏଟା କାଟି କୁଟା ତ ଦେଲି, ଭଜା ରଗଡ଼ା କଲା ବେଲକେ ଠିକ୍ ଟାଇମ୍କେ ସେଟା ଇଆଡ଼େ ଭଜା ଟାଇମ୍କେ ଇଆଡ଼େ ସେ କେଁ କାଁ କରୁଥାଏ। ତାର୍ ନିକେ ଆଇଲି ବେଲେ ସେ ଚୁପ୍ ରହେଲା, ଫେର୍ ପଲେଇ ଗଲେ ଫେର୍ କାନ୍ଦୁଥାଏ। ଏନ୍ତା କରି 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 ଆଜି ଟାଇମ୍ଟା ପୁରା ଯାଇଛେ, ଶୁଇ ବି ନାଇଁ ପାରଲି। ଏକ ତ ରାତିରେ ଉସୁନ୍ଦ୍ରା। ତାପରେ ଦେଖୁନ୍, ହେନୁ ଆସୁନ୍ ଆସୁନ୍ ଇଆଡ଼େ ଲଟକି ଯାଇଥିଲା। ତାପରେ ତାନିକେ ଫେର୍ ଘାଏଲି ଲାଗଲି। ଇ ଖାଇକରି ଶୁଇ ଦଉଛେ, ଆଉ ଆମର୍ ମାନଙ୍କର୍ ଖାଇଲା ଟାଇମ୍କେ ଫେର୍ ଉଠିକରି କେଁ କାଁ କେଁ କାଁ କରୁଛେ ପୁଚୁ। ଇହାଛିନିକା ବି ତାର୍ ଦାଦି ଦାଦା ମାନଙ୍କର୍ ସାଙ୍ଗେ ଅଛେ ଆଉ ରଡୁଛେ, ସେ ଘରେ ଖେଲୁଛେ ଆଉ। ଦେଖୁନ୍ କେତେ ବଦମାସ୍ କରୁଛେ ଯେ। ତାପରେ ଏଇଟା ଆପଣ ଭାବୁଥିବେ ପୁଟଲ୍ ଆଉ ଆଲୁ ରାନ୍ଧଲା କି ତୁନ୍ ଦେଖଉଛେ ବୋଲିକିରି। ଏଇଟା ମୋର୍ ଶାଶ୍ ଘରେ ଦେଇଛନ୍ ଦାଏଲ୍, ସୁନସୁନିଆ ଶାଗ୍। ତାପରେ ଆମେ ନାସ୍ତା କରବାର୍ ଲାଗି ଆନିଥିଲୁ ଆଲୁ ଚପ୍ ବେଲେ ସେଟା କାଣା ରଖିଦେମା, ବେଲ୍ ବୁଡ଼ା ତ କେଚକେଚା ହେଇଯିବା କହେଲୁ, ଆଉ ସେଟାକେ ବି ଚୁଟକି କରି ଭାତେ ଖାଇଦେଲୁ। ଦେଖୁନ୍, ଏନ୍ତା ଥିଲା ଆମର୍ ଦିନ୍, ସଫା ସୁତର୍ ଭଜା ରଗଡ଼ାଥି ଦିନ୍ ପଲେଇଗଲା। ପ୍ଲିଜ୍ ଭିଡ଼ିଓଟା ଦେଖବେ ପୁରା, ଆଉ ଟିକେ ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ କରବେ, ଏତ୍କି କହୁଛେଁ। ଆଉ ଆପଣମାନଙ୍କର ଯେତ୍କି ଥିବେ ସାଙ୍ଗସାଥି, ସମସ୍ତଙ୍କର ଟିକେ ସେୟାର୍ କରିଦେବେ। ଆଉ ସବସ୍କ୍ରାଇବ୍ ବି କରବେ। ଏନ୍ତା କରି କରି ଆମର୍ ଦିନଟା ଆଜି ଗଲା। ଠିକ୍ ଅଛେ, ଚାଲୁନ୍ ଆଜନି ଆମେ ଖାନା ପିନା କରୁଛୁଁ। ଆଉ ପ୍ଲିଜ୍ ଟିକେ ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ କରବେ। ଦେଖୁନ୍, ଏଇଟା ହେଲା ସିଙ୍ଗଡ଼ା ଆଲୁ ଚପ୍ ଗୁଟେ ଥିଲା ନାସ୍ତା କରବାର୍ ଲାଗି। ଏନ୍ତା 12 ବଜେ କାଣା ନାସ୍ତା କର୍ମୁ କହିଲୁ, ହେଟା ପଖାଲରେ ଖାଇଦେମୁ ବୋଲିକରି କହେଲୁ। ଆଉ ଏନ୍ତା ଚିଟକି ଚୁଟକାରେ ଚଟନି ଫଟନି ଥି ଆଜିକା ଦିନ୍ ଯାଇଛେ। ଦେଖୁନ୍, ଏ କାଣା କରୁଛନ୍ ଯେ, ଆଉ ମତେ ଏଇଟା ବତଉଥିଲେ ଭିଡ଼ିଓ କଲା ବେଲେ ବି ଫଟୋ ମାନେ ବି ହେସି, ଆମେ ନାଇଁ ଜାନିଥାଇ। ତ ମତେ ଦେଖଉଥିଲେ, ଦେଖ ଏନ୍ତା କଲେ ଫଟୋ ବି ହେସି ବୋଲିକରି, ଆମେ ବେକାର ଫଟୋ ଘିଚିକିରି ଥମ୍ବନେଲ୍ରେ ଦଉଛୁଁ ବୋଲି ସେ କହୁଥିଲେ, ମତେ ବତଉଥିଲେ। ମତେ କିଛିର ଅ ଆ ବି ନାଇଁ ଆସେ ଭିଡ଼ିଓର। ତ ଏନ୍ତା କରି କରି ଆଜି ଦିନଟା ଗଲା। ଯାହାକେ ଭୋକ୍ ଲାଗୁଛେ, ଆସୁନ୍ ଖାଏମା। ଆମର୍ ମାଗି ଯାଚି କରି ଦିନ୍ ଯାଉଛେ ଆଜ୍ଞା, ଆପଣମାନଙ୍କର ଟିକେ ସପୋର୍ଟ ରହେବା ବେଲେ ଆମେ ଆଗକେ ବଢ଼ି ପାରମୁ। ଆଉ ଏଇଟା ହଉଛେ ସନ୍ଧ୍ୟା ଟାଇମ୍ରେ 5:30 ବଜେ ଆଡ଼େ। ମୋର୍ ପୁଚୁ ଦେଖ ଯୋଡ଼େ ଚୁଟି ହେଇଛେ। ମୋର୍ ପୁଚୁକେ ଦେଖିକରି ଟିକେ ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ କରବେ। ରଖୁଛେଁ। ଜୁହାର, ଜୟ ମା ସମଲେଇ।